କରିଛ ତୁମେ। ଇ 2 ଦିନ ଗଲା ପରେ ମରବ ଗୋ ତୁମେ। କାଁ କହେଲୁ? ମୁଇଁ ଏଖନୁ ନି ମରେ। ହେ ଗେଟି ଗଦେଛେ ଯେ, ଇ ଘରକେ ବନାବି ଆଉ ମରମି। ମାନେ କି କିଛି ଦିନ ଗଲେ ମରବ ମା ତୁମେ, ହେଟା କହୁଛେଁ। ବୁଢ଼ୀ ବୁଢ଼ା ହେଲନ ତୁମେ, କାଁ ହେଲା ଯେ ଏଖେନ୍ ଏତେ ଖଟୁଛ କହ? ହେଥିର୍ ଲାଗି ତ ପଇସା ପଇସା ହଉଛେଁ। ତୁଇ କରୁଛୁ ବେଲେ, ହେତ୍କି କରି ରଖିଥିଲେ ଘର ବନେଇ ସାରିଥିତାନୁ। ତୁମେ ମତେ କିଛି କରିଦେବ ବେଲେ କେନ କରମି? ତୁମେ ତ ସବୁବେଲେ ଆଗା ତରିଆ ହେଇକରି ସବୁ କାମ କରୁଥିସ। ହଁ, ଯେନ୍ ବତରିଆ ଉଠି ଯାଉଛୁ ଯେ ଦିନର 10 ବଜେ, ଆଉ କାଣା କହେମି ତତେ? ସବୁ କରି ସାରଲୁ ନ। ଓହୋ, ତୁମେ ହେ 4 ବଜେ ଉଠି କହେସ ଯେ କେନ୍ତା ଉଠମି ଗୋ? ମୁଇଁ ତ 3 ବଜେ ରିଲ୍ସ ଦେଖି କରି ଶୋଇସି। ଘଣ୍ଟା ତ ଉଠି ଯିମି। ହଁ, ହେ ରିଲ୍ସଟା ତୋତେ ପଇସା ଦେବା କି ନିଜେ ଘର ବନାବୁ? ମୁଇଁ ଘର ବନାଲେ ଇ ଘରକେ ଧରି କରି ଉପରକେ ନେଇ ଯାଏନ। ଏଇଟା ମୋର୍ ନାତି ଗୁରା ଲାଗି କରି ଦଉଛେ ଆଉ ଯିବି। ନାତି ଗୁରା ଲାଗି କରି ଦଉଛନ୍। ହେଲା, ତୁମେ ହେ ସକାଲୁ ସକାଲୁ କଚର କଚର ନି କରବା, ମୁଇଁ ରେଡି ହେଇଛେ, ମୁଇଁ ରିଲ୍ସଟେ ବନାମି। ହେଲା, ଚୁପଚାପ ଥବ। ଏ ବା, ଦେଖୁଛୁ, ଦେଖୁଛୁ, କବାବ ବଢ଼ି ଗଲାନ। କବାବ ନୁହେଁ, ରୁବାବ ହେ। ଯେନ୍ଟା ବି ଆଏ ତ, କହେଲି ତ।